ନାଇଁ ଯେ। ଦେଖୁନ୍, ଚାଷୀର୍ ପହେଲା କାମ୍ ହେଲା, ସେ ବୁନ୍ଲେ, ବୁଣିଥିଲେ ଦାଇ। ତ ବୁନ୍ଲେ ତ ଦାଏବା। ତାର୍ ଅର୍ଥ ହେଲା, ପହେଲା ସେ ଧାନ ଯେତେବେଲେ ସେ ବୁଣବାର୍ ଆରମ୍ଭ କରସି, ପ୍ରଥମ ପ୍ରକ୍ରିୟା ହେଲା ଖଡ୍ଡି ବୁନା। ଅକ୍ଷୟ ତୃତୀୟା ହେଇଗଲା ମାନେ ଚାଷୀ ରେଡ଼ି ହେଇଯିବା ଧାନ୍ ବୁନବାର୍ ଲାଗି। କିନ୍ତୁ ତାର୍ ଆଗରୁ ଆମେ କାଣା କରୁଥିଲୁ? ଆମର୍ ରାମଲୀଳା କରୁଛୁ। ରାମଲୀଳା ସରି ଯଉନ୍ ସାର୍ ପହେଲା କାମ୍ ଆମର୍ ହେଲା, ଏତ୍କେ ଖତ୍ ଗାଡ଼ି ଝାଞ୍ଜ ଲଦିକରି ଝାଞ୍ଜେ ଆମେ ଖତ୍କେ ନେଇକି କ୍ଷେତ୍ରେ ପକଉଥିଲୁ। ଆଉ ତାପରେ ଆମେ ସେଟାକେ ଯେତେବେଲେ ଓଢ଼ୋ ପାଏନ୍ ବୋଲଛୁଁ ଆମେ, ଅଦିନିଆ ପାଏନ୍କେ ଆମେ ଓଢ଼ୋ ପାଏନ୍ ବୋଲି କହୁଛୁଁ। ପାଏନ୍ ଯେତେବେଲେ ପଡ଼ିଯିବା, ଆମେ ସେଟାକେ କ୍ଷେତ୍ଟାକେ ଜୁତି ଦେଇଥିସୁଁ। ସେଟାକେ ଆମେ ୱାର୍ ଦୁଆର୍ ବୋଲିକିରି ଆମେ କହେସୁଁ। ୱାର୍ ଦୁଆର୍ ବୋଇଲେ କାଣା? ୱାର୍ ଦୁଆର୍ ବୋଇଲେ ଥରେ ଜୁତି ନେଇଗଲେ ଗୁଟେ ଯଦି ପୂର୍ବ ପଶ୍ଚିମ ଯଦି କରିକିରି ଯଦି ଜୁତିଥିବେ, ଆର ଜୋତଟା ଉତ୍ତର ଦକ୍ଷିଣ କରି ଜୁତିବେ ବୋଇଲେ। ଦେଖୁନ୍, ଚାଷୀର୍ ପହେଲା କାମ୍ ହେଲା, ସେ ବୁନ୍ଲେ, ବୁଣିଥିଲେ ଦାଇ। ତ ବୁନ୍ଲେ ତ ଦାଏବା। ତାର୍ ଅର୍ଥ ହେଲା, ପହେଲା ସେ ଧାନ ଯେତେବେଲେ ସେ ବୁଣବାର୍ ଆରମ୍ଭ କରସି, ପ୍ରଥମ ପ୍ରକ୍ରିୟା ହେଲା ଖଡ୍ଡି ବୁନା। ଅକ୍ଷୟ ତୃତୀୟା ହେଇଗଲା ମାନେ ଚାଷୀ ରେଡ଼ି ହେଇଯିବା ଧାନ୍ ବୁନବାର୍ ଲାଗି। କିନ୍ତୁ ତାର୍ ଆଗରୁ ଆମେ କାଣା କରୁଥିଲୁ? ଆମର୍ ରାମଲୀଳା କରୁଛୁ। ରାମଲୀଳା ସରି ଯଉନ୍ ସାର୍ ପହେଲା କାମ୍ ଆମର୍ ହେଲା, ଏତ୍କେ ଖତ୍ ଗାଡ଼ି ଝାଞ୍ଜ ଲଦିକରି ଝାଞ୍ଜେ ଆମେ ଖତ୍କେ ନେଇକି କ୍ଷେତ୍ରେ ପକଉଥିଲୁ। ଆଉ ତାପରେ ଆମେ ସେଟାକେ ଯେତେବେଲେ ଓଢ଼ୋ ପାଏନ୍ ବୋଲଛୁଁ ଆମେ, ଅଦିନିଆ ପାଏନ୍କେ ଆମେ ଓଢ଼ୋ ପାଏନ୍ ବୋଲି କହୁଛୁଁ। ପାଏନ୍ ଯେତେବେଲେ ପଡ଼ିଯିବା, ଆମେ ସେଟାକେ କ୍ଷେତ୍ଟାକେ ଜୁତି ଦେଇଥିସୁଁ। ସେଟାକେ ଆମେ ୱାର୍ ଦୁଆର୍ ବୋଲିକିରି ଆମେ କହେସୁଁ। ୱାର୍ ଦୁଆର୍ ବୋଇଲେ କାଣା? ୱାର୍ ଦୁଆର୍ ବୋଇଲେ ଥରେ ଜୁତି ନେଇଗଲେ ଗୁଟେ ଯଦି ପୂର୍ବ ପଶ୍ଚିମ ଯଦି କରିକିରି ଯଦି ଜୁତିଥିବେ, ଆର ଜୋତଟା ଉତ୍ତର ଦକ୍ଷିଣ କରି ଜୁତିବେ ବୋଇଲେ ସେ ମାଟିଟା ୱାର୍ ଦୁଆର୍ ହେଇଗଲା, ରେଡ଼ି ହେଇ ସବୁ ଥିବା। ତାପରେ ଯେତେବେଲେ ବର୍ଷା ହଉ ନାଇଁ ହଉ, ସେତାକାର ଅପେକ୍ଷା କରା ନାଇଁ ଯାଏ। ଅକ୍ଷୟ ତୃତୀୟା ଆସିଗଲା। ଅକ୍ଷୟ ତୃତୀୟା ଆସିଲା ମାନେ ଆମେ ସେ ଧାନଟାକେ ବିହନ ଏଇଟା କରୁଛୁଁ, ସାଙ୍ଗେ ସାଙ୍ଗେ ଆମେ ବୁନା ଯିବା। ଇଟା ଅକ୍ଷୟ ତୃତୀୟାରୁ ଶୀତଳ ଷଷ୍ଠୀ ତକ୍ ଏତ୍କି ହଉଛି। ଇ ଭିତରେ ଯଦି ଆପଣ ବୁନୁଛନ୍, ଏଟାକେ ଖଡ୍ଡି ବୁନା ବୋଲିକି କୁହାହଉଛି। ଏଇଟା ଆପଣ ଧାନ ବୁନି ଦେଇ ସାରିଲେ, ଯଦି ଇ ଭିତରେ ବୁନି ନି ପାରଲେ, ତାହେଲେ ଏତେ ଆପଣ ଆଉ ବର୍ଷା ହେଇଗଲା, ଲଗାତାର ବର୍ଷା ହେଇଗଲା ବୋଇଲେ କାଣା ହଉଛେ, ମାଟିଟା ଉଦା ହେଇଯାଉଛେ। ମାଟି ଯଦି ଉଦା ହେଇଗଲା, ତାହେଲେ ଏତେ ଆପଣ ବତ୍ରି ବୁନବାକେ ପଡ଼ବା। ବତ୍ରି ବୋଇଲେ ଫେର୍ ସେଟା କାଣା? ସେଟା ହଉଛେ କାଣା, ମାଟି ଉଦା ହେଇ ସାରିଲାନ, ତାକେ ବି ସେନ୍ତା ଫେର୍ ଘାଏ ଜୁତବାକେ ପଡ଼ବା। ଯେନ୍ ୱାର୍ ଦୁଆର୍ କଥା ଆପଣ କହୁଥିଲି, ଫେର୍ ସେଇ ମାଟିକେ ୱାର୍ ଦୁଆର୍ କଲେ ଆପଣ ଦେଖିବେ ମୂଷା ମଟିଆ ବାଗିର୍ ହେବା। ମୂଷା ମାଏଟ୍ ବାହାର କରାଲେ ଯେନ୍ତା ମାଏଟ୍ ହେସି, ସେଇ ଷ୍ଟାଇଲର ମାଏଟ୍ଟା ହେବା। ସେଇ ଟାଇମ୍ରେ ବି ସେଟା ବି ଆପଣ ବୁନି ଦେଇ ପାରବେ। ସେନେ ବୁନି ଦେଲେ ବୋଇଲେ ବି କିଛି ଅସୁବିଧା ନାଇଁ। କିନ୍ତୁ ଆପଣଙ୍କର ଯେନ୍ଟା ଖଡ୍ଡି ବୁନା, ଖଡ୍ଡି ବୁନାର ବତର ନି ପାଇଲେ ଆପଣ ତାହାରୁ ଯାଇକରି ଆପଣ ବତ୍ରି ବୁନାକେ ଆସବେ। ଯଦି ବତ୍ରି ବୁନା ଫେର୍ ବତର ନାଇଁ କରି ପାରଲେ, ବାଇ ଚାନ୍ସ ଆପଣ ହଲ୍ ନଗଲ ନାଇଁ ମିଲଲା, ଲାଷ୍ଟ ଆଉ ଗୁଟେ ବୁନବାର ପ୍ରକ୍ରିୟା ଅଛେ, ସେଟାକେ ଅଛରା ବୋଲି କହେସନ୍। ଅଛରା ବୁନା। ଅଛରା ବୁନା କାଣା? ସେଇ କ୍ଷେତ୍ରେ ଯେତେବେଲେ ପାଏନ୍ ଗୁର୍ଦୁ ହେଇଯାଉଥିବା, ସେଟାକେ ମାନେ ସେଟାକେ ବି ଫେର୍ ସେନ୍ତା ୱାର୍ ଦୁଆର୍ କରିକିରି, ମାନେ ଇଏ କରିକିରି। ଇଥିରେ ଡିଫରେନ୍ସଟା ହେଲା କାଣା ଯେ ୱାର୍ ଦୁଆର୍ଟା ସରି ଯାଇଥିବା, ଇନେ ଆର୍ କିଛି ନା, ମାନେ ସିଧା ବୁନି ଦେଇକିରି ଗୁଟେ କମ୍ପର ମାରିଦେବେ। ମାନେ କମ୍ପର ମାନେ ଗୁଟେ ପ୍ଲେନ୍ କରିଦେବେ, ମାଟିକେ ପ୍ଲେନ୍ କରିଦେବେ। ବୁନି ସାରିଲା ପରେ ଘାଏ ଗୁଟେ ପ୍ଲେନ୍ କରାଇଦେବେ ବୋଇଲେ ସେଟାକେ ବୋଲଛୁଁ ଆମେ ଅଛରା। ସେ ହଉଛେ ତିନ୍ ପ୍ରକାରର ବୁନା, ବୁନା ପଲେଇଗଲା। ଯଦି ବୁନାର କୌଣସି ପାଗ ଆପଣ ନି ପାଇଲେ, ତାପରେ ରୁଇବାର୍ ଲାଗି ଯିବେ। ଏତ୍କେ ଆପଣ ତାହାରୁ ଏତ୍କେ ଆମେ ତାକେ କାଣା କହୁଛୁଁ, ପଲ୍ହା ପକାବାକେ ପଡ଼ବା। ପଲ୍ହା ପକାବା ବେଲେ ସେଟା ପଲ୍ହା ଗୁଟେ ଗୁଟେ ଘାରି ଆମେ ରଖିଥିସୁଁ, ମାନେ ଛୋଟ ଗୁଟେ, ହଁ, ସ୍କୋୟାର ସାଇଜର ଗୁଟେ ମାଟି ଆମର କ୍ଷେତ, ସେନେ କମ୍ ଏରିଆରେ ବହଲ କରି ଆମେ ସେଟାକେ ବୁନି ଦେମୁ। ସେଟା ଯେତେବେଳେ ଉଠବା, ପଲ୍ହା ହେଇଯିବା, ସେଟା ପଲ୍ହା ଘିଚା ହେବା, ପଲ୍ହା ପିଟା ହେବା, ତା ମାନେ ସଫା କରାହେବା। ତାର ଫେର୍ ସେ ଆଉ ଥରେ ଫେର୍ ଜଗା ହେବା, ଫେର୍ ସେଟାକେ ରୁଇବାର ବୋଲି ଆମେ କହୁଛୁଁ, ସେ ବି ରୁଆ ହେସି। ତ ଇତାର ଭିତରେ ଆମର ରହୁଛେ କାଣା, ସବୁଥିରୁ ଇମ୍ପୋର୍ଟାଣ୍ଟ ଜିନିଷ, ଯଦି ଆପଣ ବୁଣଲେ ବିହିଡ଼ିବାରଟା ଜରୁରୀ ଅଛେ, ଯେନ୍ଟାକି ବର୍ତ୍ତମାନ ଇ ଟ୍ରାକ୍ଟର ମାନେ ବିହିଡ଼ି ନାଇଁ ପାରେ, ସେଥିରେ ହଲ୍ ନଙ୍ଗଲ ଦରକାର। ଯଦି ବିହିଡ଼ିଲେ ତ ଫେର୍ ଲୁଲା ଖେଲାବାକେ ପଡ଼ବା। ଫେର୍ ଲୁଲା ଖେଲା କାଣା? ତାକେ ଯେତେବେଳେ ଆପଣ ବିହୁଡ଼ୁଛନ୍, ସେ ଯେନ୍ ଆପଣ ପ୍ରକ୍ରିୟାଟା ମୁଁ କହିଲି, ଯଦି ପୂର୍ବ ପଶ୍ଚିମ କରିକି ଯଦି ଘାଏ ଜୁତିଛନ୍, ସେନ୍ତା ସେ ଧାନ୍ ହେଇଯାଇଥିବା ନ, ପ୍ରାୟ ଫୁଟେ ଲେଖା ହେଇଯାଇଥିବା ନ, ସେଟାକେ ଆପଣ ମାନେ ପ୍ଲସ୍ ମାଇନସ୍ କରିକିରି, କ୍ରସ୍ କରିକିରି ଆପଣ ଜୁତବେ, ସେଟାକେ ବିହିଡ଼ା ବୋଲି କହୁଛନ୍। ସେ ଟାଇମ୍ରେ ମାଏଟ୍ ମାନେ ଢେଣା ଢେଣା ହେଇକି ଟିକେ ଇଆଡ଼େ ସିଆଡ଼େ ହେଇଯାଇଛି, ସେଟାକେ ଟିକେ ସମାନ କରି ଖେଲେଇ ଦେଇକିରି ଫେର୍ ସମାନ କରିଦେବାର୍ ଲାଗି ତାକେ ଲୁଲା ଖେଲା ବୋଲଛନ୍। ଲୁଲା ଖେଲା ଆପଣ କରିପାରିଲେ ବୋଇଲେ ଆରାମରେ ଆପଣ ଧାନ୍ ମୁଠେ ନିଶ୍ଚିତ ଭାବରେ ପାଇପାର, ଏଥି କୌଣସି ସନ୍ଦେହ ନାହିଁ। ଗୋଟିଏ ବୁନାଟା ହଉଛେ ସବୁଥିରୁ ଚାଷୀର ଏକ ନମ୍ବର ଲାଭ। କାରଣ ଯେତେବେଳେ ଓଢ଼ ପାଏନ୍ ବର୍ଷି ଯାଉଛେ, ହେଦେ ଅଦିନିଆ ବର୍ଷା ହେଇଯାଉଛେ, ଆପଣ କାଳ ବୈଶାଖୀ ବୋଲୁଛନ୍, କିଏ ବୋଲୁଛେ, ମାନେ ଧୁକା ଘରେ ଲାଇଲା, ହେ ଟାଇମ୍ରେ ଧରିନଉନ୍ ବର୍ଷାଟେ ହେଇଗଲା, ଚାଷୀ ତୁମ୍ ପଡ଼ିକି ନାଇଁ ରହେ, ହେ ଦେସି ଜୁତାଟେ ଜୁତି ଦେସି, କାସେ ପଲେଇ ଯାଉ ବୋଲବେ, କାସେ ବି ବୋଲସନ୍। ମାନେ ସେ ଜୁତବାରଟା ଥରେ ଖାଲି ଯଦି ଜିତବ ବୋଇଲେ ସେ କାସେ, ଦୁଇଥର ଜୁତଲେ ଦୁଇ କାସ୍, ତାକେ କାସ୍ ବୋଲି ବି କୁହାଯାଏସି। ଯଦି ଆପଣ ୱାର୍ ଦୁଆର ଯଦି ହେଇଯାଇଛେ ବୋଇଲେ କାସେ କି ଦୁଇ କାସ୍, ଦୁଇ କାସ୍ ଯଦି ହେଇଛେ, ସେଟା ୱାର୍ ଆର୍ ଦୁଆର ହେଇଛେ। ତ ଯଦି ସେଟା ହେଇଛେ ବୋଇଲେ ଆପଣଙ୍କୁ ସୁବିଧା କାଣା ହଉଛେ? ଅକ୍ଷୟ ତୃତୀୟା ଆସୁନ୍ ସାର୍, ଚାଷୀ ରେଡ଼ି ହେଇଥିବା। ଯେତେବେଲେ ପାଞ୍ଜି ସୁନା ହେଇଯିବା, ଗୁସେଇଁ କହିଦେବେ ଇ ବର୍ଷ ଏତ୍କି ଦିନ ବର୍ଷା ଅଛି ବୋଇଲେ, ଯଦି ଦେଖିଲେ ଯେ ଏ ବର୍ଷ ମଣ୍ଡି ନାଇଁ ନ, ସେତେବେଲେ ମାନେ ଚାଷୀ ଆଏଖ୍ ମୁଜିକିରି ଧାନ ବୁନି ଦେବା। ସେଇଟା ଏକା ଖଡି। ଖଡି ହେଲା କେ ମାନେ ଖଡିକେ ନାଇଁ ଧରେ ମଣ୍ଡି। ତାର ରେଜିଷ୍ଟାନ୍ସ ପାୱାରଟା ବହୁତ ରହେବା। ଆଉ ମରି ନି ଯାଏ ଧାନ। ଆଉ ଯେତେବେଳେ ବର୍ଷା ଟିକେ କମ୍ ହେଲା, ନି ହେଇପାରିଲା, ଟିକେ ଫାଟ୍ ମାନେ ଯଦି ବି ହେବା, ବି ସେ ରେଜିଷ୍ଟ କରିଦେବା। ମାନେ ଫାଟ୍ ହେଲେ ବି ଯେ ମରିଯିବା ଏ ଆଶା ନାଇଁ କରେ। ମାନେ 8-10 ଦିନ, 15 ଦିନ ଯଦି ବର୍ଷା ନାଇଁ ହେଲା ବି ଫେର୍ ବର୍ଷିଲା, ଫେର୍ ସେ ମେକଅପ୍ କରି ନେଇଯିବା। ସେଥିର୍ ଲାଗି ଇ ମାନେ ଖଡି ବୁନାଟାକେ ସବୁ ପ୍ରିଫର କରସନ୍, ସବୁ ଚାଷୀମାନେ। Thank you.